ଫ୍ରେଣ୍ଡ, ଜୁହାର, ଜୟ ମା ସମଲେଇ, welcome back to our new vlog. ଆଉ ତୁମେମାନେ କେନ୍ତା ଅଛ? I Hope କି ଭଲରେ ଥିବ, ଆମେ ଭଲରେ ଅଛୁଁ। ଆଉ ଦେଖ, ମତେ କେନ୍ତା ଗରମ ଲାଗୁଛେ। ଏଖେନ୍ ଆଉ ଟିକେ ଥି ଗାଧିଛେଁ, ଆଉ ଖରା ମାସେ ଏନ୍ତା ଏ, ଗାଧଲେ ଗାଧଲା ଲେଖେ ନି ଲାଗେ, ଝାଲ ବହୁତ ହେସି। ତ ମୁଇଁ ଆଜି ନାସ୍ତାରେ ବନେଇଥିଲି ଚକୁଲି ପିଠା, ଖାଇସାରଲୁନ। ଆଉ ମୁଇଁ ରନ୍ଧା ରନ୍ଧି କରୁଛେଁ, ଆଉ ଆଜ୍ ବନାବି ମୁଇଁ ଆମର ଆମିଲ୍। ତ ସେଥିର୍ଲାଗି ବ୍ଲଗ୍ଟା ବନେଇ ଦେସି କହେଲି। ତ ଚଲୋ ଦେଖାବି ମୁଇଁ। ଅଧା ରାନ୍ଧି ସାରଲିନ ଆଉ କରଲା ଭାଜୁଛେଁ। ଆଉ ଆମିଲ୍ ନିହା ବନାଏ, ଆମିଲ୍ ବନାବିଟା ସୁଟିଂ କରବି। ତ ଚଲୋ ଭିଡ଼ିଓ କଣ୍ଟିନ୍ୟୁ କର। ଆଉ ଭିଡ଼ିଓଟା ଭଲ୍ ଲାଗଲେ ଲାଇକ୍ କରବ, କମେଣ୍ଟ କରବ, ସେୟାର କରବ, ଆଉ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବ। ତ ଚଲୋ ମୁଇଁ ଦେଖଉଛେଁ। ଏଇଟା ମୁଇଁ ଭାତ ରାନ୍ଧି ପକେଇଛେଁ। ଦେଖ, ଏଇଟା ଦାଏଲ୍ ବି ହେଇଗଲାନ। ଆଉ ଇନେ ଭାଜୁଛେଁ ମୁଇଁ କରଲା। ଆଉ ଆଏଜ୍ ମୁଇଁ ବନାବି ଆମର ଆମିଲ୍। ତ ଏଇଟା ଆଲୁ କାଟି ଦେଇଛେଁ, ବାଇଗନ୍, ମାଖନ୍ ଆଉ ଚନା। ଦେଖ, ଚନା ବି ଅଛେ। ଆଉ ଏଥି ଦେବି ଆମ୍। ଏଇଟା ଆମ୍ ବି କାଟି ଦେଇଛେଁ ଦୁଇଟା। ଆମ୍ ବି ଦେଖ କାଟି ଦେଇଛେଁ ଦୁଇଟା ବଡ଼ ବଡ଼ ପିସ୍। ଆମର ଆମିଲ୍ ବନାବି ଆଏଜ୍। ଏଇନେ ଆମ୍କେ ଭାଜବାର୍ ଲାଗି ମୁଇଁ ପିଆଜ କାଟି ଦେଇଛେଁ, ମିର୍ଚା, ଆଉ ଏଇଟା ମେରସିଙ୍ଘା ପତର୍ ପରଝିବି। ଆଉ ସେଥି ଦେମା ଟିକେ ମସଲା, ଆଉ ଦେମା ଏଇଟା ଟିକେ ପିଠଉ, ଚାଉଲ ବତରେଇଥିଲି, ଏଇଟା ଗ୍ରାଇଣ୍ଡିଙ୍ଗ କରିଦେଇଛେଁ। ଆଉ ଏଇଟା ଆମର୍ କରଲାଟା ପୁରା ଲାଲ୍ ହେଇକରି କେମକେମା ହେଇଗଲାନ। ଦେଖ, ଏନ୍ତା କରଲା ଭଲ୍ ଲାଗ୍ସି, ସୁନ୍ଦର ବି ଦିଶୁଛେ ନା। ଏନ୍ତା ଭାଜିଲେ ପିତା ବି ନି ଲାଗେ। ଏଖେନ୍ କରଲାକେ ବାହାର। ଦେଖ, କରଲା ତୁନ୍ କେତେ ସୁନ୍ଦର ଦିଖୁଛେ ନା, ପୁରା ଫ୍ରାଏ ହେଲା ଲେଖେ। ଫୁଟନ୍। ଖରା ଦେଖ, କେତେ ଖରା ଦଉଛେ ଯେ। ହେ ନିହା। ଲାଇଟ୍ ଅନ୍ ନି କଲି, କାଏଁ କି ଲାଇଟ୍ ଅନ୍ କଲେ ଉଠିଯିସି। ବେଲେ ଶୁଇଥାଉ, ରାନ୍ଧି ସାରବି ଆଉ ଉଠବା ଗାଧବା। ଆଉ ବହୁତ ତ ଥଣ୍ଡା ଲାଗୁଛେ, ଥଣ୍ଡା ପାନି ପିଇସି। ଥଣ୍ଡା ପାନି ପିଇଲେ ଖରା ମାସେ ଜୀବନଟା ଏଲା ଲେଖା ଲାଗ୍ସି। ମୁଇଁ ତ ବହୁତ ଦିନ ଥଣ୍ଡା ପାନି ଭରୁଛେଁ, ପିଉଛେଁ। ବୋତଲ ରଖୁଥିଲୁ ଯେ କାହିଁ ଗଲା କିଏ ଜାନେ ବୋଇଲେ ଏନ୍ତା ଥଣ୍ଡା ମାଜା, ସ୍ପ୍ରାଇଟ୍ ବୋତଲ ମାନକେ ପ୍ରାୟ ରଖୁଛେଁ ମୁଇଁ। ଏଟା ସିଝିଗଲାନ ଟିକେ ଟିକେ, ପାଏନ୍ ଦେଲେ ଆଉ ଟିକେ ସିଝିଯିବା, ମସଲାକେ ଲଗେଇ ଦେସି। ଆଉ ମୁଇଁ ଏନ୍ତା ପେଶି କରି ରଖିଦେଇଥିସି, କେତେ ଥର ଥର ପିସୁଥିବ, ସବୁବେଲେ ତ ରାନ୍ଧବାର୍ ହରବରି ଥିସି। କାଣା ଟିକେ ଆନଲେ କି କାଣା ମସଲା ବାଲା ରାନ୍ଧଲେ ଏନ୍ତା ଡାଇରେକ୍ଟ ରଖିଦେଲେ ରାନ୍ଧି ପକ। ଏଥି ଟିକେ ହଲ୍ଦି ପାଉଡର, ମିର୍ଚା ପାଉଡର ଦେବି। ଏଇଠି ପିଠଉକେ ଦେଇଦେସି। ଏଇଟା ପିଠଉ ପାନିକେ ଦେଇଦଉଁ। ବାବୁ ଉଠିକରି ପଲେଇ ଆସ୍ଲା ନାଇଁ କେ ସେ ମହାରାଜା। ନି ଲାଗ, ପଡ଼ିଦେବା। ଏଟା ଟିକେ ଢାପି ଦଉଁ, ମସଲାଟେ ହେବା, ଆଉ ପାଏନ୍ ଦେମା। ଉଠିଗଲ? ଏଖେନ୍ ଯାଇଥିଲି ବାବୁ, ତୁଇ ନି ଉଠିଥିଲୁ, ଏଖିନି ଉଠିଗଲୁ। କାଣା ଧରିଛୁ? ଚକୋଲେଟ୍। ଇଏ ଗ, ଇଏ ଗ। ତୁତୁ କରିଦିଆ। କାଏଁ ତୁତୁ କରିଦିଆ? ହେ, ପଙ୍ଖା ଟିକେ ବାଜୁ। ହଜି ଯାଉଛେ ରେ ବାପା। ଆଜି ମୁଇଁ ମୁଡ୍ ଧୁଇଛେଁ, ହେଲେ ବି କେତେ ଗରମ ଲାଗୁଛେ। ଭଗ ବନିଗଲି। ଦିଦି, ନେଇଯିବି ବାବୁକେ। ଧାଏ ଧାଏ ପରେ ବାବୁକେ ନେଇଯିବି। ବାବୁକେ ନେଇଯିବି। ବାବୁ ଚାବି କୋଉଠି ରେ? ତ ଶାଗକେ ଦେଖି ଆଇସି ଆଉ। ଆମ ଶାଗକେ ପେଣ୍ଟ କେ ଦେ। ଇ ମା, ହମର ଆମିଲ ତୁନଟା ଲାଗି ଯାଉଥାଏ। କିଛି କଥା ନି, ପାଏନ୍ ଟିକେ ଦେଇଦେମା। ର, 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 ଧନ, ରହ। ହଇ, ହଇ, ହଇ। ରହ, ଟିକେ ପାଏନ୍ ଦେସି। ଆଉ ଏଥିରେ ମୁଇଁ ପାଏନ୍ ଦେଇ ଦେଇଛେଁ। ଏଟା ଟିକେ ଫୁଟବା ଆଉ ବନ୍ଦ କରିଦେବି। ଏନ୍ତା ପାଏନ୍ ମାନେ ପାତଲା ହେଇଥିବା, କାଏଁଯେ କି ଜଲ୍ଦି ନୁ ବସିଯିସି। ଆଉ ଆମିଲଟା ମୁଟା ଭଲ୍ ନି ଲାଗେ, ଟିକେ ପାଏନ୍ ଥିଲେ ଭଲ୍ ଲାଗ୍ସି। ଏଇଟା ଦେଖ, ଟିକେ ଟିକେ ଲାଗି ଯାଉଥାଏ। ତ ହେଇସାରୁ ଆଉ ଦେଖାବି ଫେର୍। ଆମିଲ ହେଇଗଲା ରେଡି। ଦେଖ, ହେଇଗଲା, ହେଇଗଲା ର, ହେଇଗଲା। ଆଉ ଇଟା ମୁଇଁ ଆମର୍ ଇ ଆମ୍ ଗଛ୍ ତଲକେ ଆଇଛେଁ, ବସିଛେଁ। ଆଉ ହମର୍ ଇ ଆମ୍ ଗଛେ ଦେଖବ ରହ କେତେ ଆମ୍ ଫଲିଛେ। ଦେଖ କେତେ ଆମ୍ ଫଲିଛେ, ଏଥର ବହୁତ ଆମ୍ ଆସିଛେ। ସେଟା ଆମର୍ ଘର୍, ଏଟା ଆମର୍ ଦୁକାନ୍, ଏଟା ରାସ୍ତା, ଏନେ କୁଆଁ ଅଛି। ଇଆଡ଼େ ଟିକେ ମୁଇଁ ଆସିଥିଲି ବୁଲିକେ ସୋଚ୍, ଥଣ୍ଡା ପବନ ଦଉଛି ବୋଲେ। ଏନେ ଦେଖ କେତେ ଆମ୍ ଅଛେ, ପାଖେ ପାଖେ ଅଛେ ପୁରା। କେନ୍ତା ସୁନ୍ଦର ପବନ ଦଉଛେ ଦେଖ।